ଜୟ ଶ୍ରୀରାମ, welcome to Pushpa Meher vlog. ଆଉ ଭଲ୍ ଭଲ୍ ତ? ଆମେ ଇଟା ବାହାରକେ ସପିଂ କରବାର୍ ଲାଗି ଆସିଥିନୁ। ଆଉ ଇଟା ରାମ ମନ୍ଦିରକେ ଆସ୍ଲୁ ଇଭିନିଂରେ, କାଏଁଯେ କି ମୋର୍ ସାଙ୍ଗ ଆସିଥିଲେ ପ୍ରିୟା, ତ ସେମାନେ ଏନ୍ତା ଆମେ ଅନପ୍ଲାନ୍ ଆସିଥିନୁ, ତ ସେମାନଙ୍କୁ ଇଟା କହିନୁ କି ଆସ ଇନକେ ବେଲାକେ, ସେମାନେ ବି ଇନକେ ଆସିଥିଲେ। ତ ଇଟା ଆମର୍ ଦେବରାନୀକେ ନି ଭେଟିଥି ପ୍ରିୟା, ତ ଇଟା ଭେଟଲେ ଇନକେ ଫାର୍ଷ୍ଟ ଟାଇମ୍। ଆଉ ଇଟା ଦେଖ, ଇନ ତ ଡାଲମା ଆଉ ଏନ୍ତା ପୁରୀ ମିଲସି, ତ ଇଟା ବହୁତ ଭଲ୍ ଲାଗଲା, ଖାଏଲୁ ଆମେ। ଖାଇ ସାରଲାକେ ଆମେ ଆଜି ମୋର୍ ସପିଂ କରବାର୍ ଥିଲା ନୂଆଖାଇ ଲାଗି। ତ ହେନ ଜାତୀୟ ହସ୍ତତନ୍ତ ଦିବସ ଇନ ହଉଛେ ବେଲେ ଇନ ମେଲା ଚାଲିଛେ। ଆଉ ଇନ ମତେ ଯେନ୍ତା କିନା ବି ନୂଆଖାଇ ଲାଗି କିଛି ବି ଯଦି ଭଲ୍ କଲେକ୍ସନ୍ ଥିବା ତ ମୁଇଁ ସିଓର ଆନମି। ତ ହେଥିର୍ ଲାଗି ଯାଉଁ ବେଲି। ତ ଇନ ଆସିକିନା ବହୁତ ଭଲ୍ ଲାଗଲା। ଆଉ ଇଟା ସେ ଯେନ୍ ପାଣିକା ଚୁଡ଼ି ମାନେ ଆସିଥିଲା, କାଶ୍ମୀରୀ ଝୁମକା ଦେଖିଲି, ବାକି ବହୁତ ରେଟ୍ ଥିଲା, ହେଥିଲାଗି ନି ଆନି। ଆଉ ହୋମ୍ ଡେକୋର୍ ଆଇଟମ୍ ମାନେ ବି ବହୁତ ସୁନ୍ଦର ସୁନ୍ଦର ଲାଗୁଥିଲା। ଟିକେ ପ୍ରାଇସ୍ ଟିକେ ହେଭି ଥିଲା ମୋର୍ ହିସାବେ, ହେଥିଲାଗି ନି ଆନିନୁ ଆମେ। ମତେ ତ ଶାଢ଼ୀ ଉପରେ ହିଁ ପୁରା ଦେଖବାର୍ ଥିଲା ନୂଆଖାଇ ଲାଗି, ତ ଦେଖି ଯାଏସି କେନ୍ତା କଲେକ୍ସନ୍ ମାନେ ଆସିଛେ ବେଲି। ତ ତାର୍ ଆଗରୁ ଇଟା ଟିକେ ଆପଣମାନେ ଚାଲ ଦେଖିଦିଅନ୍, କେନ୍ତା କିନା ସବୁ ଜିନିଷ୍ ମାନେ ହେସି, ପାଟ ଶାଢ଼ୀ ଇଟା ରେଶମ ପୋକରୁ ହେସି। ତ ଟିକେ ପରେ ଇଟା ଷ୍ଟଲ୍ ମାନେ ଅଛେ, ଆଉ ଇନ AC ବି ଲାଗିଥିଲା, ତ ଇନ ଭଲ୍ ଲାଗୁଥିଲା। ତ ମୁଇଁ ମୋର୍ ସାଙ୍ଗକେ ଫୋନ୍ କଲି, ଇନ ଆସିଥିଲେ ତାଙ୍କର୍ ସାଙ୍ଗମାନେ। ତ ଚାଲୁନ୍ ଦେଖମା କେନ୍ତା କାଣା ଅଛେ ଯେ କଲେକ୍ସନ୍ ମାନେ। ଆଉ ଇନକେ ସମ୍ବଲପୁରୀର ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ ଥିଲା, ଦେଖିକିନା ତ ବହୁତ ମନ୍ ଲାଗୁଥିଲା ଆନବାର୍ ଲାଗି। ଆଉ ମୁଇଁ ଯେନ୍ଟା ଖୋଜୁଥିଲି, ଯେନ୍ତା କଲର୍ ଖୋଜୁଥିଲି, ସେଟା ମତେ ମିଲଲା। ତ ଫାଇନାଲି ମୁଇଁ ସେ ଶାଢ଼ୀଟା ଆନିକିନା ଆସ୍ଲି, ବହୁତ ଖୁସି ବି ଲାଗୁଛେ। ଶାଢ଼ୀ ମାନଙ୍କର କଲର୍ ୱାର୍କ ବି ବହୁତ ବଢ଼ିଆ ଲାଗୁଥିଲା। ଆଉ ଇଟା ଯେନ୍ ଶାଢ଼ୀ ଘିନିଛେଁ, ଇଟା ମୁଇଁ ନୂଆଖାଇ ଦିନ ପିନ୍ଧମି, ଆଉ ସେଦିନ ଦେଖବେ। ଆଉ ଅଙ୍କଲ କିଣିଛେ, ନୂଆଖାଇ ଦିନ ଦେଖବେ, ଏବେ ନି ଦେଖାଏ।